Hello guys, welcome to my YouTube channel Banamali blog. ତ ଗାଇସ୍, କାଲ୍ ମୁଇଁ ଆଇଫୋନ୍ ନେଇକି ଯାଇଥିଲି। ତ କାଣା ମୁଇଁ ସତରେ ଆଇଫୋନ୍ ଘିନବାର୍ ଲାଗି ଯାଇଥିଲି ନା ଭିଡ଼ିଓ ବନେଇବାର୍ ଲାଗି ଯାଇଥିଲି, ସେଟା ମୁଇଁ ଆଜ୍ ସମକେ ମାନକେ କହେବାର୍ ଲାଗି ଚାହେଁବି। ତ ଗାଇସ୍, ମୁଇଁ କାଲ୍ ଯେନ୍ ଆଇଫୋନ୍ ନେଇକି ଯାଇଥିଲି, ସେଟା ମୁଇଁ ସତରେ ହିଁ ଆଇଫୋନ୍ ନେଇକି ଯାଇଥିଲି ଆଉ ଆଇଫୋନ୍ ନେଇକରି ଆନିଛେଁ। ତ ଗାଇସ୍, ମୁଇଁ କେନ୍ ମଡେଲଟା ଆନିଛେଁ, ସେଟା ତ ତମେ ମାନେ ନାଇଁ ଜାନେ। ମୁଇଁ ତ ଦେଖାବାର୍ ଲାଗି ଚାହେଁବି ମୁଇଁ ଆଜ୍, ମୁଇଁ କେନ୍ ମଡେଲର ଆଇଫୋନ୍ ଆନିଛେଁ, ଆଉ ଆଇଫୋନ୍ର ରେଟ୍ କେତେ ଟଙ୍କା ପଡ଼ଲା, ଆଉ ସେଟା EMI ରେ ଆନିଛେଁ ନା କ୍ୟାସ୍ ଦେଇକରି ଆନଲି, ସେଟା ମୁଇଁ ତମକେ ମାନକେ କହେବାର୍ ଲାଗି ଚାହେଁବି। ତ ଗାଇସ୍, ଆଇଫୋନ୍ ଘିନଲା ବେଲେ କାଣା ଆଇଫୋନ୍ ସାଙ୍ଗେ କାଣା ଦେସନ୍, କାଣା ନି, ଆଉ ଆଇଫୋନ୍ ସାଙ୍ଗେ ସେ ଗିଫ୍ଟ ଦେଇଛନ୍ ନା କାଣା ଦେଇଛନ୍, ସେଟା ମୁଇଁ ତମକେ ମାନକେ କହେବାର୍ ଲାଗି ଚାହେଁବି। ଆଉ ଆମେ ମାନେ ତ ଜାନିଛ କି ତମେ ମାନେ ଜାନିଛ, ଆମର୍ ଭାଗ୍ୟରେ ଲେଖା ନି ହେଇ କି ଆମେ ମାନେ ଆଇଫୋନ୍ ଧର୍ମା କହିକରା ଭାବି ନି ଥାଉଁ। ସେଟା ଯେନ୍ଟା କି ସପନ୍ ଥିରେ ବି ଭାବସୁଁ, ଯେନ୍ଟା କି ମୁଇଁ ଆଇଫୋନ୍, କାଶ୍ ମୋର୍ ପାଖେ ଆଇଫୋନ୍ ଥିତା, ମୁଇଁ ଆଇଫୋନ୍ ଧରିକରା ବୁଲୁଥିତି। ସେଟା ସବକରି ମନ୍ ଥି ଭାବନା ଥିସି, ଆଉ ସେଟା ଆମେ ଭାବତେ ରହିସୁଁ, ଘିନି ନି ପାରୁଁ। ଆଉ କହେବି ଯେନ୍ଟା କି ମୁଇଁ ଯେନ୍ ଆଇଫୋନ୍ ମୁଇଁ ଘିନି ଆନିଛେଁ, ସେଟା ମୋର୍ ମା ବାପା ପଇସା ନି ଦେଇ, ନା ମୋର୍ ସାଙ୍ଗସାଥି ପଇସା ନି ଦେଇ, ସେଟା ମୁଇଁ ନିଜର୍ କମାନିନୁ ଆଇଫୋନ୍ଟା ଆନିଛେଁ। ଆଉ ସେଟା କେତେ ବଜେଟ୍ର ଆନିଛେଁ, ସେଟା ମୁଇଁ ତମକେ ମାନକେ କହେବି। ତ ଗାଇସ୍, ଆଇଫୋନ୍ ଗୁଟେ ଆନବାରଟା ଗୁଟେ ସପନର କଥା ଏ, ଯେନ୍ଟା କି ଆମେ ଭାବଲେ ବି ଆଇଫୋନ୍ ଧରି ନି ପାରୁଁ, ସେଟା ତ ସତ୍ କଥା ଏ। ଗୁଟେ ମୋବାଇଲକେ ଆମେ ଗୁଟେ 80,000, 60,000 କି ଲାଖେ ଗୁଟେ ଦେଇକରା ମୋବାଇଲକେ ଧର୍ମା ବେଲେ ଲୋକମାନେ ଆମକେ କହେସନ୍ କି ନା, ଓ ମୋବାଇଲଟା ଧରବା ହେତେ ହଜାରର, ସେଟା ତ ଘର୍ ଗୁଟେ ବନାତା କି ଗାଡ଼ି ମଟର ଗୁଟେ ଆନତା ବକ୍ତା, ସେଟା ଭାବସନ୍ ଲୋକମାନେ ଆଉ କହେସନ୍। ଏଖେନ୍ ମୁଇଁ ବି ମୋବାଇଲ ଆନିଛେଁ ଆଇଫୋନ୍, ତ ମକେ ବି କିଛି ଲୋକ୍ କହୁଥିମେ, ଆଇଫୋନ୍ ଆନିକରା ସେ ବେକାରୀ ଥି ବୁଲୁଛେ, ଏନ୍ତା କରୁଛେ କହୁଥିମେ ମତେ। କାଁଜେ ଆମେ କେରା ତ ଜାନିଛ, 10,000, 15,000 ମୋବାଇଲ ଧରସୁଁ, ଆଉ ଏନ୍ତା 60,000, 80,000 ମୋବାଇଲ ଧରମା ବେଲେ ତ ଘରର୍ ଲୋକ୍ ଗୋଡ଼ ଲାଗମେ ଜାନଲେ। ତ ଘରର୍ ଲୋକ୍ ଏଖେନ୍ ଯାକର୍ କେ ନାଇଁ ଜାନତ୍ କି ମୁଇଁ ମୋବାଇଲ ଆଇଫୋନ୍ ଆନିଛେଁ କହିକରା। ଆଉ ଘରର୍ ଲୋକ୍କେ ବତାବି ବେଲେ ତ ମକେ ଜାନିଛ ତ ଗୋଡ଼ ଲାଗମେ। ସେଥିର୍ ଲାଗି ମୁଇଁ ଘରର୍ ଲୋକ୍କେ ନାଇଁ ବତାଏଁ କି ମୁଇଁ ଆଇଫୋନ୍ ଆନିଛେଁ କହିକରା। ତ ପଛେ ଜାନମେ, ଜାନଲେ ବାଦ୍ ପଛେ ଗୋଡ଼ ଲାଗମେ, ସେଟା ସହି ଯିମା ଆଉ। ତ ଗାଇସ୍, ଚଲ ତ ଭିଡ଼ିଓ ଶୁରୁ କର୍ମା। ତ ଗାଇସ୍, ଇଟା ସେ ଆଇଫୋନ୍ ଏ। ତ କାଲ୍ ମୁଇଁ ଘିନି ଯାଇଥିଲି, ଆଉ ଏଖେନ୍ ଯାକର୍ ମୁଇଁ ମୋବାଇଲକେ ନାଇଁ ଧରେ ଆଇଫୋନ୍, ଯେନ୍ଟା କି କଭର ଭିତରେ ହିଁ ଅଛି। ସେଟା ଦୁକାନେ ଖାଲି ଓପନ୍ କରିକରା ମୁଇଁ ଦେଖିଥିଲି ଆଉ ଧରିଥିଲି। ଏଖେନ୍ ଯାକର୍ ମୁଇଁ ମୋବାଇଲକେ ନାଇଁ ଧରେ, କେନ୍ତା ଲାଗ୍ସି ଧରଲେ, ଖୁଲିକରା ଦେଖମା ଆଉ ଧର୍ମା କେନ୍ତା ଲାଗ୍ବା। ତ ଗାଇସ୍, ଇଟା ହେଲା ଆଇଫୋନ୍ 15, ଯେନ୍ଟା କି ମଡେଲ ଆଇଫୋନ୍ 15 ଏ। ଆଉ ଇତାର ରେଟ୍ କହେବି ମୁଇଁ ତମକେ ମାନକେ ତ 58,000, ଯେନ୍ଟା କି 58,000। ଆଉ ଇଟା 128 GB storage ଅଛି। ଆଉ ତମେ ମାନେ ତ ଆଇଫୋନ୍ର କଥା ଜାନିଛ, କେତେ କାଣା ଥିସି, କ୍ୟାମେରା କେନ୍ତା କାଣା ଥିସି, ସବୁ ଜାନିଛ, କାଣା କହେବି ତମକେ ମାନକେ। ତ ଟିକେ ଓପନ୍ କର୍ମା, ଦେଖମା କେନ୍ତା ଲାଗୁଛେ ମୋବାଇଲଟା ଧରଲେ। ଆମେ ତ ନି ଧରିଥିଲା ଏଡ଼କି ବଡ଼ ମୋବାଇଲ ଆଇଫୋନ୍, କେନ୍ତା ଲାଗ୍ସି କେନ୍ତା ନି। ମକେ ତ ଡର ଲାଗୁଛେ ଇଟା ଖୁଲବାର୍ ଲାଗି, କେନ୍ତା ଲାଗ୍ବା ଯେ, ପଡ଼ି ପୁଡ଼ା ନି ଯିବା ତ ମୋବାଇଲଟା। ତ ଇଟା ଦେଖି ପାରୁଥିବ ଆଇଫୋନ୍, ଦେଖି ପାରୁଥିବ ଇଟା ଆଇଫୋନ୍ କେନ୍ତା ଅଛି। ଦୁଇଟା କ୍ୟାମେରା ଥିସି, ଦେଖ, ଦୁଇଟା କ୍ୟାମେରା ଥିସି ଆଇଫୋନ୍ ଥି। ଆଉ ମୋବାଇଲଟା ଦେଖ କେତେ ଛୋଟ ଅଛି। ଆମର୍ ଆଣ୍ଡ୍ରଏଡ୍ ମୋବାଇଲ ଲେଖେ, ଯେନ୍ତା ଆମର୍ ଆଣ୍ଡ୍ରଏଡ୍ ମୋବାଇଲ ଟିକେ ବଡ଼ ଥିସି, ହେତାର୍ ଲେଖେ ଇଟା ଆଇଫୋନ୍ଟା ନି ରହେ, ଟିକେ ଛୋଟ ରହେସି। ଦେଖି ପାରୁଥିବ ଇଟା ଆଇଫୋନ୍ 15 ମଡେଲ, ଯେନ୍ଟା କି 58,000। ଆଉ ଇତାର୍ ସାଙ୍ଗେ ଦେଖମା କାଣା ଦେଇଛନ୍ ସେନେକା। ତ ମୁଇଁ ତାର୍ ରେଟ୍ ତ କହିଦେଲି, ଆଉ ମଡେଲ ତ ତମକେ ମାନକେ କହିଦେଲି। ତ ଇତାର୍ ସାଙ୍ଗେ ଦେଖି ପାରୁଥିବ ଗୁଟେ ଡାଟା କେବୁଲ ହିଁ ରହେସି, ଆଉ କିଛି ନି ରହେ ଆଇଫୋନ୍ ସାଙ୍ଗେ, ଅଲଗା କିଛି ନି ଦିଏ ତମକେ ମାନକେ। ଯେନେ ବି ତମେ ଆଇଫୋନ୍ ଘିନବାର୍ ଲାଗି ଯିବ, ସେନେ କିଛି ନି ଦିଅ ତମକେ ମାନକେ, ଖାଲି ମୋବାଇଲ ଗୁଟେ ଦେମେ ଆଉ ଡାଟା କେବଲ ଦେମେ, ହେତ୍କି ହିଁ ତମକେ ଦେମେ। ଆଉ ଯେନ୍ଟା ବି ତମକେ ଡାଟା କେବଲର ହେଡ୍ ନେବାର୍ ଅଛି, ମୁନ୍ ନେବାର୍ ଅଛି, ତ ତମକେ ମାନକେ ସେଟା ଅଲଗା ଚାର୍ଜ ଦେଇକି ଲାଗ୍ବା। ତ ସେଟା ବି ମୁଇଁ ଆନିଛେଁ, ତମକେ ମାନକେ ଦେଖାବି। ଇଟା ତାର୍ କର୍ଡ ଏ ଡାଟା କେବଲର, ଯେନ୍ଟା କି ତମକେ ପଡ଼ିଯିବା 2100 ଟଙ୍କା। ଦେଖି ପାରୁଥିବ କେତେ ଛୋଟ ଅଛି, ଲେକିନ୍ ପାୱାରଫୁଲ୍ ଏ, ପୁରା ବହୁତ ସ୍ପିଡରେ ଚାର୍ଜ ହେସି। ଆଉ କହବାର୍ ଲାଗି ଚାହେଁବି କି ସେନାକା ଆମକେ କିଛି ନି ଦେ, ଡିସକାଉଣ୍ଟ କିଛି ନି କରି, ଯେନ୍ଟା କି ଆମକେ ଗୁଟେ ଗିଫ୍ଟ ତରଫରେ ଦେଇଥିଲେ ଏଇଟା, ଯେନ୍ଟା ଘିନଲୁ, ଯେନ୍ଟା କି ଆଇଫୋନ୍ ସୋରୁମ୍ ନେ ଯେନ୍ଟା ଘିନଲୁ, ଆମକେ ମୋବାଇଲ ସାଙ୍ଗେ ଗୁଟେ ଗିଫ୍ଟ ଦେଇଥିଲେ ହେଡଫୋନ୍, ଆଉ ଅଲଗା କିଛି ଆମକେ ନି ଦେଇ। ତ ଗାଇସ୍, ମୋବାଇଲର ଅଲଗା ରେଟ୍ ଏ, ଆଉ ଯେନ୍ଟା କି କହେଲି ମୁଇଁ ଡାଟା କଭରର ହେଡ୍ ମୋଡ୍, ସେଟା ଅଲଗା ରେଟ୍ ଏ। ଖାଲି ତମେ ମୋବାଇଲ ଘିନବ ହେଲେ ତମକେ ଡାଟା କେବଲ ଖାଲି ଦେବା, ଆଉ ସେଟା ରେଟ୍ ହଉଛେ 55,000 ମୋବାଇଲର ରେଟ୍ଟା। ଆଉ ତାର୍ ସାଙ୍ଗେ ତମେ ଗୁଟେ କଭର ଲଗାବାର୍କେ ପଡ଼ବା। ଦେଖିପାରୁଥିବ, ମୁଇଁ କଭର ବି ଲଗେଇଛେଁ, ଆଇଫୋନ ପଛଆଡ଼େ ଅଛି। ତାର୍ ସାଙ୍ଗେ ସାଙ୍ଗେ ଆଗରେ ଗ୍ଲାସ୍ ଲଗା ହେଇଛେ, ଦେଖିପାରୁଥିବ। ଇଗୁରାର ସବୁ ଅଲଗା ଅଲଗା ରେଟ୍, ଯେନ୍ଟା କି ତମେ ଭଲଟା ବି ଗାର୍ଡ ଲଗେଇ ପାର, ଆଉ ମୋବାଇଲ ଥି ବି ଭଲଟା ଗ୍ଲାସ୍ ଲଗେଇ ପାରବ, ଯେନ୍ଟା ତମକେ ରେଟ୍ ପଡ଼ବା। ଯେନ୍ଟା କି ଆମେ 100-150ରେ ଲଗାସୁଁ, ତମେ 300-400ରେ ବି ଲଗେଇ ପାରବ। ଯେନ୍ଟା କି ଆଇଫୋନରେ ରେଟ୍ ଅଛି, ଗ୍ଲାସ୍ ଲଗାବଲେ ବି ରେଟ୍ ପଡ଼ବା ତମକେ, କି ତାର ବ୍ୟାକ୍ କଭର ଲଗାବ ତାହେଲେ ବି ରେଟ୍ ପଡ଼ବା ତମକେ। ତ ଟୋଟାଲି ଇ ହେଡ୍ କର୍ଡ ଆଉ ଯେନ୍ଟା ମୋବାଇଲର କଥା କହୁଛେଁ, ଯଦି ହେଡ୍ ଯଦି ଘିନବ, ଯେନ୍ତା ବି ତ ହେଡ୍ ଘିନବାର୍କେ ପଡ଼ବା ଆଇଫୋନ ଘିନବ ବୋଇଲେ, ଡାଟା କେବଲ ଖାଲି ଦେସି ଆଇଫୋନରେ। ତ ଆମେ ଇଟା ଘିନଲି, ଯେନ୍ଟା କି ମତେ 2100 ଟଙ୍କା ପଡ଼ଲା। ତ ଇ ହେଡ୍ କି ଆଉ ମୋବାଇଲ କେ ଯେନ୍ଟା କି ମିଶେଇ ଦେମା ହେଲେ ଟୋଟାଲି ତମକେ 58,000 ଟଙ୍କା ଦେବାର୍କେ ପଡ଼ବା। ତ ମୁଇଁ 58,000 ଦେଇକିରା ଆନିଛେଁ ଆଇଫୋନଟା, ଦେଖିପାରୁଥିବ ମୋର୍ ହାତେ ଅଛି ଆଇଫୋନ। ଟୋଟାଲି 58,000 ହିଁ ପଡ଼ିସି, ଆଉ ମୋବାଇଲର ରେଟ୍ କହେମା ହେଲେ 55,000 ଟଙ୍କା। ଦେଖିପାରୁଥିବ, ଇଟା ବିଲ୍ କାଗଜଟା ସବୁ ଅଛି ଏଥି, ଟୋଟାଲି ଅଛି, ଦେଖିପାରୁଥିବ ବିଲ୍ କାଗଜଟି। ମୋବାଇଲର ରେଟ୍ ଅଲଗା, ଆଉ ଯେନ୍ ଡାଟା କେବଲ ତ ଖାଲି ଦେସି ମୁଇଁ କହେଲି ମୋବାଇଲରେ, ଆଉ ଯେନ୍ଟା ହେଡ୍ ମୋଡ୍ ଘିନି ପଡ଼ବା, ଗ୍ଲାସ୍ ତମକେ ଘିନି ପଡ଼ବା, ଆଉ କଭର ଘିନି ପଡ଼ବା ତମକେ। ତ ଆମେ ବ୍ଲଗ୍ ଭିଡ଼ିଓ କାଁଜେ ନି ବନଉଥିଲି କହେଲେ, ମୁଇଁ ତ ମୋର୍ ପାଖେ ମୋବାଇଲ ନି ଥାଇ, ତ ସେଥିର୍ଲାଗି ମୁଇଁ ବ୍ଲଗ୍ ଭିଡ଼ିଓ ନି ବନଉଥିଲି। 6 ମାସ ବାଦରେ ବନ୍ଦ କରିଦେଇଥିଲି। ତମେ ମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯାଇକିରା ଭିଜିଟ୍ କରିପାର। ତ ଆଇଫୋନ୍ ଆସ୍ଲା ମାତ୍ରକେ ଆମେ କାଲ୍ନୁ ଷ୍ଟାର୍ଟ କର୍ମା ବ୍ଲଗ୍ ଭିଡ଼ିଓ ବନାବାର୍ ଲାଗି। ମୁଇଁ କୋସିସ୍ କରବି କି ଭଲ୍ ଭଲ୍ ଜାଗାରେ ଯିବାର୍ ଲାଗି ଚେଷ୍ଟା କରବି, ଭଲ୍ ଭିଡ଼ିଓ ବନାବାର୍ ଲାଗି ଚେଷ୍ଟା କରବି। ଯେହେତୁ ମୋର୍ ପାଖେ ଏଖେନ୍ ଆଇଫୋନ୍ ଆସ୍ଲା, ତ ଭଲ୍ ଭଲ୍ କଣ୍ଟେଣ୍ଟ ଆନବାର୍ ଲାଗି ମୁଇଁ ଚେଷ୍ଟା କରବି। ଆଉ ଯେହେତୁ ଜାନିଥିବ, ମୋବାଇଲ ଯାହାର ପାଖେ ନି ଥିସି, ସେଟାକେ ଭିଡ଼ିଓ ବନାବାର୍ ଲାଗି ମନ୍ ନି ଲାଗେ। ଯେନ୍ତା କି ମୋର୍ ପାଖେ ଆଇଫୋନ୍ ନି ଥାଇ, ତ ମତେ ଫିଲ୍ ଲାଗୁଥିଲା କି ମୋର୍ ପାଖେ କେବେ ଆଇଫୋନ୍ ଆସ୍ବା, ମୁଇଁ ଗୁଟେ ବ୍ଲଗ୍ ଭିଡ଼ିଓ ବନାବି, ଆଉ କେନ୍ ଜାଗାରେ ଯିବି ଆଉ ବ୍ଲଗ୍ ଭିଡ଼ିଓ ବନେଇକରି ମୁଇଁ ଲୋକମାନକେ ଦେଖାବି, କହେବି, ବତାବି। ସେଟା ସବକେ ଲାଗ୍ସି, ଯେନ୍ତା ମକେ ଫିଲ୍ ଲାଗୁଥିଲା, ସେଟା ମୁଇଁ ତମକେ ମାନକେ ବତଉଛେଁ। ଯେହେତୁ ମୋର୍ ପାଖେ ଏଖେନ୍ ଏତ୍କି ବଡ଼ ଗୁଟେ ଆଇଫୋନ୍ ପଲେଇ ଆଇଛେ, ମୋର୍ ସପନରେ ନି ଭାବିଥିଲେ କି ମୁଇଁ ଆଇଫୋନ୍ ଧରବି କହିକରା। ତ ଦେଖିପାରୁଥିବ, ମୋର୍ ପାଖେ, ମୋର୍ ହାତେ ଆଇଫୋନ୍ ଅଛେ ଏଇଟା, ଆଇଫୋନ୍ 15। ବହୁତ ସୁନ୍ଦର ଲାଗୁଛେ, ଛୋଟ ଅଛି, ଫିର୍ ଭି ପିଙ୍କ କଲର୍‌ର ଏ, ବହୁତ ସୁନ୍ଦର ଲାଗୁଛେ, ଫଟୋ ଭିଡ଼ିଓ ବି ବହୁତ ସୁନ୍ଦର ଆଏସି। ତ ଗାଇସ୍, ମୁଇଁ ଆଉ ଗୁଟେ କଥା ତମକେ ମାନକେ କହେବାର୍ ଲାଗି ଚାହେଁବି। ମୁଇଁ ତ କେନ୍ସି ସୋସିଆଲ ମିଡ଼ିଆରୁ ପଇସା ନି ପାଏବାର୍, ୟୁଟ୍ୟୁବରେ ନି ପାଏବାର୍, ନା ଇନଷ୍ଟାଗ୍ରାମରେ ନି ପାଏବାର୍, ନା ଫେସବୁକରେ ନି ପାଏବାର୍, ମୁଇଁ କେନ୍ସି ତରଫନୁ ପଇସା ନି ପାଏବାର୍, ଫିର୍ ଭି ମୁଇଁ ଆଇଫୋନ୍ ଘିନିକରି ଆନିଛେଁ। ତ ଆଇଫୋନ୍ ଘିନିଛେଁ, ତ ମୁଇଁ ଠିକ୍ କରିଛେଁ ନା ଭୁଲ୍ କରିଛେଁ, ସେଟା ତମେ କମେଣ୍ଟ ବକ୍ସରେ ମତେ କହେବ। ତ ଗାଇସ୍, ଆଜିର ବ୍ଲଗ୍ ଏତ୍କି ହିଁ ଥିଲା, ନେକ୍ସଟ ଭିଡ଼ିଓରେ ଦେଖା ହେମା।